ସମସ୍ତଙ୍କୁ ଜୁହାର। ମୁଇଁ ନିରୁ, ମୋର କବିତା ଆସରକୁ ସମସ୍ତଙ୍କୁ ସୁସ୍ୱାଗତ, ଅଭିନନ୍ଦନ ଜଣାଉଛେ। ଆଜ୍ଞାମାନେ, ଏକ୍ଜାମ୍ ଟାଇମ୍ଟା ଚାଲିଛେ ତ ସେଥିର୍ଲାଗି ମୁଇଁ ଗୋଟେ ସକାରାତ୍ମକ ଭାବନାକେ ନେଇକିରି, ଗୋଟେ ପଜିଟିଭ୍ ଥଟ୍କେ ନେଇକିରି ମୋର କବିତାଟା ନେଇକିରି ଆସିଛେ ଆପଣମାନଙ୍କୁ ଶୁଣାମେ। ଆଉ ମୁଇଁ କହି ରଖ୍ମି ସମସ୍ତ ମା ବାପା, ଅଭିଭାବକମାନଙ୍କୁ, ଶିକ୍ଷକ ଶିକ୍ଷୟିତ୍ରୀ କିମ୍ବା ସାଙ୍ଗସାଥି ସମସ୍ତଙ୍କୁ କହି ରଖ୍ମି ଯେ ଯେ ବି ଆପଣଙ୍କର ଏକ୍ଜାମ୍ଟା ଦଉଛନ୍, ତାଙ୍କୁ ପୁରା ବଢ଼ିଆ ସେ ବୁଝଉନ୍। ଭୟଟାକେ ପୁରା ଯେନ୍ତାକି ମନ ଭିତରୁ ସେମାନେ ହଟେଇ ଦେବେ ଆଉ ବହୁତ ସୁନ୍ଦର ଭାବରେ ଯେନ୍ଟା ବର୍ଷ ସାରା ସେମାନେ ପଢ଼ିଛନ୍, ସେଟାକେ ହିଁ ଆମକୁ ଲେଖବାର୍କେ ଅଛେ। କିଛି ଡରବାର୍ ନାଇଁନ, ଯେନ୍ଥିର୍ ଲାଗି କି ଭବିଷ୍ୟତଟା ପୁରା ହାତ ଠାରିକିରି ଆପଣଙ୍କୁ ସ୍ୱାଗତ କରୁଛେ। ଆଜ୍ଞାମାନେ, ଭବିଷ୍ୟତର ମହାନ ସୂତ୍ରଧର ଆପଣମାନେ। ସମସ୍ତ ଛାତ୍ରଛାତ୍ରୀଙ୍କୁ ମୁଇଁ କହୁଛେଁ, ନୂତନ ଯୁବପିଢ଼ିକେ ମୁଇଁ କହୁଛେଁ। ତ ସେଥିର୍ଲାଗି ଡରବାର୍ କିଛି କଥା ନାଇଁ। ସେ ମନ ଭିତରୁ ପୁରା ଭୟଟାକେ ହଟେଇ ଦଉନ୍, ବହୁତ ସୁନ୍ଦର ସେ ପଢ଼ୁନ୍, ଭଗବାନଙ୍କୁ ଥରେ ସ୍ମରଣା କରୁନ୍, ଓମ୍ର ଉଚ୍ଚାରଣ କରୁନ୍, ମା ବାପାଙ୍କର ସେ ସୁନ୍ଦର ଭାବନାକେ ଥରେ ସୋର କରୁନ୍। ଆଉ କିଛି ଡରବାର୍ ନାଇଁନ। ଆରାମସେ ପୁରା ପଢ଼ିକିରି ଆପଣ ଏକ୍ଜାମ୍ ଦଉନ୍, ଦେଖିବେ ବହୁତ ବଢ଼ିଆ ହେବା। କିଛି ଡରବାର୍ ନାଇଁନ କିମ୍ବା କିଛି ଗଲତ କଦମ ହିଁ ଉଠାବାର୍ ନାଇଁନ କି କେହି ଡିପ୍ରେସନ୍କେ ଯିବାର୍ ନାଇଁନ। ଅତ୍ୟଧିକ ଛୁଆମାନେ ଭାବି ଦେସନ୍ ଆଉ ଯେନ୍ଥିରୁ କି ସେମାନେ ମୁକୁଲି ନେଇ ପାରନ୍। ଏବେକାର ଆଜିକାଲି ହଷ୍ଟେଲ୍ ମାନକେ ପ୍ରାୟ ରହିଯାଉଛନ୍ ସେନ, ନା କି ଆମେ ତାଙ୍କର ପାଖେ ଅଛୁଁ। ତ ସେଥିର୍ଲାଗି ମୁଇଁ ମୋର ଇ ଭିଡ଼ିଓଟା ବନେଇଛେଁ। ଆପଣମାନେ ଟିକିଏ ସଚେତନ ହେଇକିରି ତାଙ୍କୁ ସପୋର୍ଟ କରୁନ୍ ଆଉ ମୁଇଁ ବି ମୋର୍ ଥ୍ରୋରୁ ସପୋର୍ଟଟା କରୁଛେଁ। ତ ଆସୁନ୍ ଶୁନ୍ମା ମୋର୍ କବିତା। ମୋର୍ କବିତା ହେଲା, "ପାଠଟା ଆମର୍ ଶତ୍ରୁ ନୁହେଁ ରେ, ନୁହେଁ ସେ ସେଟା ବୋଝ। ପାଠଟା ଆମର୍ ଶତ୍ରୁ ନୁହେଁ ରେ, ନୁହେଁ ସେ ସେଟା ବୋଝ।" ଆସୁନ୍ ଶୁନ୍ମା। ସୁନ୍ଦର ଜୀବନ, ସୁନ୍ଦର ମନ ଗଢ଼ି କରି ଆମେ ବଞ୍ଚମା। ସୁନ୍ଦର ଜୀବନ, ସୁନ୍ଦର ମନ ଗଢ଼ି କରି ଆମେ ବଞ୍ଚମା। ଜୀବନଟା ନୁହେଁ ଶସ୍ତାରେ ଭାଇ, ଛୁଚେ ଛୁଚେ କାଇଁ ମରମା? ପାଠଟା ଆମର୍ ଶତ୍ରୁ ନୁହେଁ ରେ, ନୁହେଁ ସେ ସେଟା ବୋଝ। ପାଠଟା ଆମର୍ ଶତ୍ରୁ ନୁହେଁ ରେ, ନୁହେଁ ସେ ସେଟା ବୋଝ। ଜୀବନ ଚଲା ପଥର ସାଙ୍ଗଟେ ଆମର୍, ଆଗକେ ବଢ଼ବାର୍ ତ ଗୁଟେ ଖୋଜ। ସେଟା ଆଗକେ ବଢ଼ବାର୍ ତ ଗୁଟେ ଖୋଜ। ପାଠର ସାଙ୍ଗେ ଷାଠର ଗୁଣ୍ଟା ବି, ପାଠର ସାଙ୍ଗେ ଷାଠର ଗୁଣ୍ଟା ବି ଦେଇଛନ୍ ଆମକେ ଭଗବାନ। ଗୁଟେ ଛୁଟି ଗଲେ ଆରଟାକେ ଆମେ ଦଉଥିମା ଟିକେ ଧ୍ୟାନ। ମା ବୁଆର ଆମେ ଗଲାର ମାଲି, ମା ବୁଆର ଆମେ ଗଲାର ମାଲି, ଭୁଲ ଭଟକା ଦେଖିଲେ ସତେ ଦେସନ୍ ଗା ଗାଲି। ତାଙ୍କର କଥା କେବେ ଧନ ନାଇଁ ଧରବୁ, ଇ ଜୀବନ ହାରିଦେଲେ ଆର୍ କାହିଁ ପାଏବୁ। ଧନ, ଇ ଜୀବନଟା ହାରିଦେଲେ ଆର୍ କାହିଁ ପାଏବୁ? ଏଡ଼େଟେ ପୃଥିବୀ ଗଢ଼ିଛନ୍ ବିଧାତା, ଏଡ଼େଟେ ପୃଥିବୀ ଗଢ଼ିଛନ୍ ବିଧାତା, ତାର୍ ଭିତରେ ଆମେ ମନୁଷ। କେତନି ଜ୍ଞାନ ଦେଇଛନ୍ ଭରି ତ, ଖାଲି ଟିକେ ପଡ଼ବାର୍ କଥା ତାର୍ ଉପରେ ଆମର୍ ଦୁରୁଷ। ଯେତ୍କି ଭଲ୍ ପାଏସୁଁ ଯାହାକେ ଆମେ, ଯେତ୍କି ଭଲ୍ ପାଏସୁଁ ଯାହାକେ, ସେତ୍କି ସୁନ୍ଦର ସଜାସୁଁ ତାହାକେ। ପାଠର ଗୁଣକେ ସାଙ୍ଗେ ଆବରି ମୁହିଁ ନେମା ଆମେ ସମଙ୍କର ମନକେ। ସତେ ମୁହିଁ ନେମା ଆମେ ସମଙ୍କର ମନକେ। କେହି କାହାରିନ ଶତ୍ରୁ ନୁହେଁ ସେରେ, ମନ ଭିତରେ ଖାଲି ଛୁଚା ଭାବନା। କେହି ନୁହେଁ ଇନ କାହାରିର ଶତ୍ରୁରେ, ମନ ଭିତରେ ଖାଲି ଛୁଚା ଭାବନା। ମନଟା ଯଦି ଚାଙ୍ଗା ଅଛି ରେ, ଆମର୍ ଭିତରେ ଆଏବା ନୂଆ ନୂଆ ଚେତନା। ସତେ ଆଏବା ନୂଆ ନୂଆ ଚେତନା। ହାତ ଯୋଡ଼ି କରି ଗୁହାରି କରୁଛେଁ ମୁଇଁ, ହାତ ଯୋଡ଼ି କରି ଗୁହାରି କରୁଛେଁ, ଭୁଲ କାମ କେଭେ ନାଇଁ କରବ। ଜୀବନଟା ଯଦି ଥିବା ଗା ସତେ, କେତେ ଯେ ଆଗକେ ବଢ଼ବ, ତୁମେ ଭବିଷ୍ୟତ ନିଜେ ଉଜ୍ଜଲ କରବ। ତୁମର ଭବିଷ୍ୟତ ନିଜେ ଉଜ୍ଜଲ କରବ। ହଁ, ଆଉ ଥରେ ମୁଇଁ କହି ରଖୁଛେଁ, ଆପଣମାନେ ଯଦି ସୁନ୍ଦର ସେ ନିଜେ ପ୍ରସ୍ତୁତ ହେଇକିରି ନୂଆ ଭବିଷ୍ୟତର ଇତିହାସ ଗଢ଼ବେ, ତାହେଲେ ଇ ଯୁବପିଢ଼ିକେ ମୁଇଁ ମୋର୍ ତରଫରୁ ପୁରା ସେଲ୍ୟୁଟ୍ ଦେମି। ଆଉ ନିଶ୍ଚିତ ଭାବରେ ଆପଣ ମୋର୍ କଥାଟାକେ ହୃଦୟଙ୍ଗମ କରୁନ୍, ଆରାମସେ ପଢ଼ୁନ୍, ଏକ୍ଜାମ୍ ଦଉନ୍, ବହୁତ ବଢ଼ିଆ ହେବା। ସମସ୍ତଙ୍କର ମୁହଁରେ ହସ ଭରି ଦଉନ୍। ଧନ୍ୟବାଦ। ଜୟ ଜଗନ୍ନାଥ।